ରାମ ରାମ ଭାଇମାନେ, ଆଜି 2 ନମ୍ବର ଶନିବାର ଥିଲା, ହେଥିର୍ ଲାଗି ଆଜି ଆମର୍ କଲେଜ ଛୁଟି ଥିଲା। ତ ଆଜି ମତେ କେନ୍ତା ଯେ ଘରେ ରାଜମା ଚାୱଲ ଖାଇବାର୍ ମନ କଲା, ତ ଆଜି ମୁଇଁ ଘରେ ରାଜମା ଚାୱଲ ବନେଇଛେଁ। ଆସ ଦେଖମା କେନ୍ତା ଅଛେ। ରାତେ ଆଗରୁ ରାଜମାକେ ଆମେ ବୁତରେଇ କରି ରଖମା। ତାରପରେ ପ୍ରେସର କୁକର ଗୁଟରେ ତେଲ ଗରମ ହେଲେ ସେଥିରେ ତେଜପତର ଆର୍ ଇଲାଇଚି ଟିକେ ପକାମା, ଆର୍ କଲର ଲାଗି ଚିନି ଟିକେ ବି ପକାମା। ତାରପରେ ମସଲା ଲାଗି ଦୁଇଟା ପିଆଜ, ଜିରା, ଧନିଆ, ଅଦା, ଲେସୁନ ଆର୍ ଦୁଇଟା ଶୁଖା ମିର୍ଚାର ପେଷ୍ଟ କରି କରି ସେଥିରେ ପକେଇଦେମା। ତାରପରେ ଆମେ ଆମର୍ ମସଲାକେ ଟିକେ ଭଲ୍ କରି ଭାଜିଦେମା, ଆର୍ ଆମର୍ ମସଲାଟା ଲାଲ୍ ହେଇକରି ତେଲ୍ ଛାଡ଼ଲେ ସେଥିରେ ଆମେ ଟମାଟୋ ପେଷ୍ଟ ଟିକେ ଝୋଲ୍ ହେବାର୍ ଲାଗି ଭଲ୍ କରି ଟିକେ ପକେଇଦେମା। ତାରପରେ ଆମେ ସେଥିରେ ହଲ୍ଦି ଟିକେ ଆର୍ ଆମର୍ ମନ୍ ହିସାବରେ ଯେନ୍ ବି ହେଲେ ମସଲା ଟିକେ ଭଲ୍ କରି ପକେଇଦେମା। ତାରପରେ ସେଥିରେ ଆମେ ଆମର୍ ବୁତରାଲା ରାଜମା ପକାମା। ତାରପରେ ଝୋଲ୍ ଲାଗି ଆମେ ସେଥିରେ ଭଲ୍ କରି ପାଏନ୍ ଦେମା ଆର୍ ସ୍ୱାଦ୍ ହିସାବରେ ଆମେ ସେଥିରେ ନୁନ୍ ଟିକେ ପକେଇଦେମା। ତାରପରେ ଆମେ ଆମର୍ କୁକରର ଢାପନିଟା ଖାପି କରି ପାଞ୍ଚଟା ସିଟି ପଡ଼ବାର୍ ତକ୍ ଟାକମା। ତ ଫାଇନାଲି ଆମର୍ ରାଜମାଟା ରେଡି ହେଇଗଲା, ସେଟାକେ ଆମେ ଭାତ୍ ସାଙ୍ଗେ ଖାଏମା।